ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ଭିଡିଓରେ ଆପଣମାନକୁ ସ୍ୱାଗତ। ଇ ଭିଡିଓଟା କେତେ ନା କେତେ ଇମ୍ପୋର୍ଟାଣ୍ଟ, ଚାଷୀ ଭାଇମାନଙ୍କର ଲାଗି ନିହାତି ପୁରା ଇଟା ଜାନବାର ଜରୁରୀ, ଯେନ୍ଟା କି ହଉଛେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ଆଜ୍ ହଉଛେ ଲାଷ୍ଟ ଦିନ। ଆପଣ ଯଦି ରହିଯାଇଛନ୍, ଆପଣ ଯଦି ନେଇ କରି, ଆପଣ ଯଦି ଚାଷୀ, ଆପଣଙ୍କର ନାଁରେ ପୁରା ଜମି ଅଛେ, ଚାଷ କରୁଛନ୍, ନିହାତି ହିସାବରେ ଆଜି ଲାଷ୍ଟ ଡେଟ୍ 14 ଅଗଷ୍ଟ 2025ର ଆପଣ ରାତିର୍ 12 ବଜେ ତକ୍ ବି ଇଟା ଆପଣ କରିପାରବେ। ଆପଣ ସିଧା ପାଖର ସହଜ କେନ୍ଦ୍ରକେ ଯାଇକିରି ସିଧା ଆପଣଙ୍କର ଜମି, ପଟ୍ଟା, ଆପଣଙ୍କର ଆଧାର କାର୍ଡ, ବ୍ୟାଙ୍କ ଡିଟେଲ ଏତ୍କି ସବୁ ନେଇକିରି ଇଟା ବିନା ପଇସାରେ ଆପଣ କରିପାରବେ। କାଏଁକରି ଇଟା ଇମ୍ପୋର୍ଟାଣ୍ଟ ଅଛେ ବୋଲିକିରି ଯଦି ଆମେ କହେମା ବୋଇଲେ, ଇ ବର୍ଷର ବର୍ଷାକେ ଯଦି ଆମେ ଦେଖମା, ତଲ୍ ଉପର୍ ହଉଛେ। ହେନ୍ତି ବି ତ 100 ଦିନ ବର୍ଷା, 100ରେ ମରୁଡ଼ି, 50ରେ ଦୁଇ ଆର୍ 80, 96 ଉତ୍ତମ କହି ବୋଲିକିରି କୁହାଯାଏସି। ଫେର୍ ବି କେନ୍ ସମୟରେ କାଣା ହେବା କହି ନାଇଁ ହୁଏ। ସେ ହିସାବରେ ଆମେ ଯଦି ଫସଲ ବୀମା କରିଥିମା ବୋଇଲେ ନିହାତି ହିସାବରେ କିଛି ଆମେ ସାହାଯ୍ୟ ପାଇପାରମା। ଇଥିରେ କିଛି ପଇସା ଦେବାକେ ନାଇଁ ପଡ଼େ, ଆପଣ ସିଧା ଯାଇକିରି ଟିକେ ସମୟ ଦେବାର ଦରକାରୀ ରହିଛେ। କେନ୍ସି କବାରେ ରହିଯାଇଛନ୍, ନିହାତି ହିସାବରେ ଆଜି ଧ୍ୟାନ ଦେଇକିରି ଆପଣ ଫସଲ ବୀମା କରିନଉନ୍। ଇଟା କେତେ ନା କେତେ ଇମ୍ପୋର୍ଟାଣ୍ଟ ରହିଛେ। ଦେଖୁନ୍, ପ୍ରତ୍ୟେକ ବର୍ଷ ଜୁଲାଇ 31 ତାରିଖ ତକ୍ ଇତାର ତାରିଖ ଥିସି। ଆଉ ଯଦି ମାନେ ସରକାର ଫେର୍ କେ ଏକ୍ସଟେଣ୍ଡ କଲେ ଆର୍ 15 ଦିନ ଆଗକେ ବୋଇଲେ ଇଟା ଅଗଷ୍ଟ 14 ତକ୍ ଲାଷ୍ଟ ଡେଟ୍ ଆଜି ଅଛେ। ଆଜି ହଉଛେ ଅଗଷ୍ଟ 14, ଇ ଦିନେ ଲାଷ୍ଟ ଅଛେ। ସେଥିର୍ ଲାଗି ସିଧା ଆର୍ ଆପଣ ଅବହେଳା ନେଇକିରି ଯାଇକିରି ସିଧା ସହଜ କେନ୍ଦ୍ରରେ, ଆପଣଙ୍କର ପାଖେ ଥିଲା ମାନେ ସହଜ କେନ୍ଦ୍ରରେ ଯଦି ଆପଣ ଅଣଋଣୀ ଚାଷୀ, ଆପଣ ମାନେ କୌଣସି ଋଣ ନେଇ ନେଇ ବୋଇଲେ ସିଧା କରିପାରବେ। ଆର୍ ଯଦି ଆପଣ ଋଣୀ ଚାଷୀ ବୋଇଲେ ଯେନ୍ ବ୍ୟାଙ୍କ ହଉ, ଗୁଲା ହଉ, ଯେନ୍ ଜାଗାରୁ ଆପଣ କରିଛନ୍, ସେ ଜାଗାକେ ବି ଯାଇକିରି ଆପଣ କରିପାରବେ। ନିହାତି ହିସାବରେ ଏଟାକେ ଧ୍ୟାନ ଦେବେ ବୋଲିକିରି ଆମର ଆଶା।